ଲେଟକି ଯାଇଛୁ। ଏଇଟା ଆମର ଡାଲି। ତ hey guys, welcome back to my channel. ସମସ୍ତଙ୍କୁ ମୋର ଶୁଭ ସକାଳ। ଆଜି ଦେଖିପାରୁଥିବ, ପୁଣି ଥରେ ମୁଁ ସକାଳୁ ସକାଳୁ ଉଠି ଯାଇଛି, ହେଲା ନା। ସକାଳୁ ଗଲେ ମୋର ସକାଳ ତ ଜାଣିଛ 10ଟା ପରେ ଯାଇ ହୁଏ। ତ ବର୍ତ୍ତମାନ ଟାଇମିଂ ହେଲା 9:30 ପାଖାପାଖି ହେଲା ନା। ଆଉ ଏବେ ଯାଇ ଉଠି ଯାଇ, ଆଉ ଏବେ ଆମର ପାଖରେ ଅଛନ୍ତି ପୁତୁରା ହେଲା ନା, ସେ ଯାଇ ଉଠିଛନ୍, ଆର ସବୁ ଭିତରେ ସବୁ ଶୋଇଛନ୍, ବୁଝିଲ ନା। ଗୋଟେ ଗୋଟେ ଦେଖ ହେଲା। ଏଇ ଦେଖ, ଏଇଟା ଆମର ବିଶ୍ୱ ହେଲା। Hello guys. Hello guys. Pandu ଫାଣ୍ଡୁ ମାନେ ଅଛନ୍ତି, ସବୁ ଶୋଇଛନ୍, ବୁଝିଲ, କେହି ଉଠବାର ନା ନାଇଁ, ବୁଝିଲ ନା। ମାନେ ଟାଇମିଂ 9:30 ହେଲା, ଫିର ବି ଏମାନଙ୍କର ଲାଗି ସେଇ 6ଟା 5ଟା ହେଇଛି ଯେମିତି ଲାଗୁଛି, ବୁଝିଲ ନା। ଏଇଟା ତ ପୁରା ଅନ୍ଧାର ପ୍ରଦୀପ ମାନଙ୍କର ରୁମରେ ହେଲା। ଏକା ଛାଡ଼, ଏକା ତ ମାଇମୁଆ ଲୋକ, ତୁମେ ଜାଣିଛ ମୁଁ କ'ଣ କହିବି ହେଲା। ଏପଟେ କିଛି ମାଇମୁଆ ଅଛନ୍, ଏକା ବି ଶୋଇଛନ୍ ହେଲା ନା। ଏକା ବି କିଛି ଦେଖେଇ ହବନି ହେଲା ନା। ଆଉ ବର୍ତ୍ତମାନ ଖାଲି ମୁଇଁ ଆଉ ହନୁ ଉଠିଛୁ ହେଲା ନା। ତ ବ୍ରଶ ଧରି ଉପରକୁ ପଳେଇ ଆସିଛୁ ହେଲା। ଏଠି ବି ଆମର ପୁତୁରା ମାନେ ପଳେଇ ଆସିଛନ୍ତି ସବୁ ଖରା ତାପ କଲେ। ବର୍ତ୍ତମାନ ଖରା ଟିକେ ବାଜିଲା ଆମର ଛାତ ଆଡ଼େ ହେଲା ନା। ଏଇଟା ଆଗରୁ ଆମର ବଣ୍ଟି ଅଛନ୍ତି, ଏଇଟା ଆମର ଏବେ ବିଶ୍ୱ ଆସିଲେ ହେଲା। ଆଉ ଚલો ଆମେ ବ୍ରଶ କରୁ, ବ୍ରଶ କରି ସାରିଲା ପରେ ତାପରେ ରୋଷେଇ ଫୋଷେଇ କେମିତି କି ହଉଛି ଦେଖେଇବା। ତ ବ୍ରଶ ଫ୍ରଶ ସରିଲା ଗାଇଜ ହେଲା ନା। ଆଉ ଏବେ ଆଜି ଆମର ରବିବାର ଯେହେତୁ ଆମର ଆଜି ଘର ଦୁଆ ଫୁଆ ଚାଲିଥିଲା, ବୁଝିଲ ନା। ତ ଧୁଆ ଧୁଇ ସରିଲା ଏବେ ହେଲା ନା। ଆଜି ଟିକେ ରୋଷେଇ ଲେଟ୍ରେ ହଉଛି ଯେହେତୁ ଏଇ ଘର ଦୁଆ କାମରେ ହେଇଗଲା ଦିନର 11 ବାଜିଗଲା, ବୁଝିଲ ନା। ଏବେ ରୋଷେଇ ହେଲେ ସିଧା 2-3 ବାଜିଆ ଖାଇଗଲି। ତ ଭୋକ ବି ଲାଗୁଛି ଟିକେ, ଆଗକୁ ଖାଇବା ହେଲା ନା। ଆଉ ଏମାନେ ଏখানে ସିମେଇ ଆଣିବା ପାଇଁ ହେଲା, ସିମେଇ ନେଇ ଆଣିନି। ଏଟା ଗୋଟେ ଆଣି ଆସିଛନ୍ ହେଲା ନା। ମୁଁ ଦିଅନ ବି ନାଇଁ, ହିଂସା ଏକା ଜାଣିଛ ନା, ବହୁତ ହିଂସା ଏକା, ପୃଥିବୀର ହିଂସା ହେଲା ନା। ଚલો ଆମେ ବି ନାସ୍ତା ଖାଇକି ଯିବା, ନାସ୍ତା ଖାଇକି ଆସିଲା ପରେ ତାପରେ କ'ଣ ହଉଛି ଦେଖିବା ଆଉ। ତ ନାସ୍ତା ଫାସ୍ତା ଖାଇକି ପଳେଇ ଆସିଲୁ ହେଲା ନା। ଆଉ ସିଙ୍ଗଡ଼ା ଫିଙ୍ଗଡ଼ା ମିଳିଲା, ପୁରୀ ତ ମିଳିଲା ନା ହେଲା। ପୁରୀ ଆଶା ଯାଇଥିଲୁ, ବଟ୍ ପୁରୀ ମିଳିଲାନି, ସିଙ୍ଗଡ଼ା ହେଇଗଲା ନା। ତ 11-12 ବାଜିଗଲା, ସେଥିପାଇଁ ମିଳିଲାନି ହେଲା। ଏଇଟା ଆମର ଦେଖିପାରୁଥିବେ ସବୁ ଛୁଆ ଆଉଥରେ ପୁଣି ତାଙ୍କର ବେଡ୍କେ ଯେ ଜାଣ ପଳେଇନି। ଆଉ ଆଜି ରୁମ୍ ଟିକେ ପୁରା ସଫା ସଫା ଲାଗୁଥିବା, ଦେଖିପାରୁଥିବ ହେଲା। ପୁରା ସଫା କରିଦେନି, ମୁଇଁ ନି ବର୍ଷା ସଫା କରିନି ହେଲା। ଏଇଟା ଆମର ଆଉ ଥରେ ଏଇ ପଳେଇଲା ତାଙ୍କର ଜାଗାକେ ହେଲା। ସବୁ ପଳେଇନି, ଯେ ଜାଣ ଆଉ ଥରେ ଖାଇ ପିଇକରି ପଳେଇନି। ଆଉ ଭାତ ଏବେ ବର୍ତ୍ତମାନ ବସିଛି ହେଲା। ଯେ ଜାଣ ସିମେଇ ଫିମେଇ ଖାଇଦେନେ, କିଏ ମ୍ୟାଗି ଖାଇଦେଲା, ଏମିତି ଖାଇଦେନେ ଆଉ। ଏଇଟା ଜଣେ ଖାଉଛି ନା, ଏଇଟା କି ଖାଉଛି ଦେଖେ ଜଣେ, ମ୍ୟାଗି ଖାଉଛି କେ ଜଣେ। ଏଇଟା ଆମର ଭାତ ବସିଛି, ଆଳୁ କଟା ହେଇଛି। ତ ଭାତ ବସେଇ ଦେଇ ସାରିକି ହେଲା ନା, ଆମେ ଛାତ ଉପରେ ଆଡ଼େ ପଳେଇ ଆସିଲୁ ହେଲା ନା। ଏପଟେ ଆମର ବର୍ତ୍ତମାନ ଆମର ବିଶ୍ୱବାବୁ ଗାଧି ଦେଇଛନ୍ ହେଲା, ଆଉ ଏଠି ଆମର ହୁମାନ ସାଗର ଗୀତ ବଜେଇ ଦଉଛନ୍, ବୁଝିଲ ନା, ଯାହାଫଳରେ କି ହୁମାନ ସାଗରକୁ ଟିକେ ମିସ୍ କରୁଛି ହେଲା ନା। ଏଇଟା ଆମର ହନୁ ବର୍ତ୍ତମାନ ଦେଖିପାରୁଥିବେ, ହେମନ୍ତ ଏଇଟା ଆସିଛି ହେଲା, ସେଇ ଫୋନ୍ ଦେଖିବା ପାଇଁ। ଏମିତି ଥଣ୍ଡା ଲାଗୁଛି ନା ଏଇଟା ଭୟଙ୍କର, ବୁଝିଲ ନା। ତ ଆସିଲେ ମାନେ ଛାତ ଉପରେ ନାଇଁ ଆସିଲେ ଜୀବନ ଶାନ୍ତି ନାଇଁ ଲାଗେ, ବୁଝିଲ ନା। ଆଉ ଟିକେ କିଛି ଟାଇମ୍ ୱେଟ୍ କରିବା, ଟାଇମ୍ ଲସ୍ କରିବା, ମାନେ ଲସ୍ କରିବା କହିଲେ ଟାଇମ୍ ପାସ୍ କରିବା ହେଲା ନା। ତାପରେ ତଳକୁ ଯିବା, ତାପରେ ଭାତ ଫାତ ଖାଇବା ଆଉ। ତ ଆମର ଖାଇବା ପଳେଇ ଆସିଲା ନା, ଆଜି ହଉଛି ଆଳୁ ଭଜା, ବୁଝିଲ ନା। ଆଜି ଲେଟ୍ରେ ରୋଷେଇ ହେଲା, ସେଥିପାଇଁ ଖାଲି ଆଳୁ ଭଜା କରିକି ଛାଡ଼ିଦେଲୁ ହେଲା, ନହେଲେ ଡାଲିଟା ବି କମ୍ପଲସରି ଥାଏ ଜାଣିଛ ଆମର ହେଲା ନା। ତ ଚଲ ଏବେ ଖାଇଦେବା ହେଲା, ଖାଇସାରିକି ଆଉ ପୁଣି ଥରେ ଛାତ ଉପରକୁ ଯିବା। ଆଉ ବ୍ଲଗ୍ରେ ତ ଏମିତି କିଛି ହେବନି ଜାଣିଛ ତ, ଛୁଟି ଦିନ ମାନେ ସବୁ ଯେ ଜାଣେ ଶୋଇମେ ହେଲା ନା। ଆଉ ଏଠି କେହି ଆସିକି ହାଇ ଗାଇଜ୍, ନାଇଁ ଗାଇଜ୍ କିଛି କହିବେନି ହେଲା ନା। ତ ଆମେ ଖାଇଦେବା, ଖାଇସାରିକି ଛାତ ଉପରକୁ ଯିବା ହେଲା। ତ ବର୍ତ୍ତମାନ ଶୋଇ ଶୁଆକେ ଉଠିଲି ହେଲା ନା, ଆଉ ବର୍ତ୍ତମାନ ଟାଇମିଂ ହେଲା 6ଟା, ବୁଝିଲ ନା। ଆଉ ଖାଇ ଖୁଆ ସାରିକି ମୁଁ ଶୋଇ ପଡ଼ିଲି ପୁରା ହେଲା ନା, ଆଉ ଉଠବାର ଜାଙ୍ଗଳା ନାଇଁ ହେଲା ନା। ଆଉ ମୁଁ ଜାଣି ବି ପାରିଲିନି କେତେବେଳେ 6ଟା ବାଜିଲା, କେତେବେଳେ କିଏ ଯିଏ ଚାଲିବାର କଥା ଗଲେ, ବଟ୍ ମତେ ଇଚ୍ଛା ହେଲାନି ଯେ ଭଲ ଲାଗିଲାନି, ବୁଝିଲ ନା। ସେଥିପାଇଁ ମୁଁ କହିଲି ମୁଁ ଯିବିନି ଖାଲିଟା। ତ ଏବେ ବର୍ତ୍ତମାନ ଆମର ସନ୍ଧ୍ୟା ହେଲା, ଆମର ରୋଷେଇ ପାଳି ହେଲା ନା, ମୁଁ ଭାବୁଛି ମୁଁ ଭାତଟା କରିଦେବି, ଆଉ କିଛି କରିବିନି ହେଲା ନା। ଆଉ ବର୍ତ୍ତମାନ ଦେଖିପାରୁଥିବେ ଆମର ସବୁ ଥାଳି ଗିନା ସବୁ ପଡ଼ିଛି, ବୁଝିଲ ନା। ଏବେ ସବୁ ସଫା କରି ରୋଷେଇ କରିବାକୁ ପଡ଼ିବ ହେଲା। ତ ଚલો ମୁଁ ଭାତଟା ଧୋଇ ଧୁଆକି ବସେଇ ଦିଏ, ମାନେ ଭାତଟା କହିଲେ ଡିଶଟା ଧୋଇ ଧୁଆକି ବସେଇ ଦିଏ ହେଲା, ତାପରେ ଦେଖା ହଉଛି ନା। ତ ମାଣି ଫାଣି ମାଜିକି, ବୁଝିଲ ନା, ଭାତ ବସେଇଦେଲି ହେଲା ନା, ଡିଶରେ ବସେଇଦେଲି। ଏବେ ଚାଉଳ ବି ମେରେଇଦେଲି, ବୁଝିଲ ନା, ହେଲା। ପାଣିଟା ଗରମ ହଉଛି, ତାପରେ ମେରେଇଦେଲି। ଆଉ ମୁଁ ଟିକେ ଶୀଘ୍ର ହିଁ କରିଦେବି ସବୁ କାମ, ବୁଝିଲ ନା। ଆଉ ଏବେ ଆମେ ଏଠି ଯାଇକରି ବସେଇ ହେଲା, ତାପରେ ଯେତେବେଳେ ଭାତ ଫାତ ହବ ମୁଁ ଦେଖାଉଛି ତୁମକୁ ହେଲା। ଭାତ ଫାତ କମ୍ପ୍ଲିଟ୍ ଗଲା ନା, ଆଉ ବର୍ତ୍ତମାନ ହେଲା ଆମର ରାଜେଶ ମାନଙ୍କର ପାଳି ହେଲା ନା। ଆଉ ଏମାନେ ଏଠି ଆଳୁ ଭାଜୁଛନ୍ତି, ଦେଖୁଛ ନା, କେମିତି ଚାଉମିନ ମେଥି ଭାଜୁଛନ୍ତି ନା। ଏଇଟା ଆମର ଡାଲି। ହନୁକେ ବୁଲିକି ଦେଖିବେ ବୋଲି ଦେଖିବେ। ଏଇଟା ରାଜେଶ। କହ ନାଇଁ, କହ ନାଇଁ, ହେଇଗଲା ଏବେ ଖାଇବା ଚାଲ। ଏତ୍କି ଆଉ କିଛି ହେବ ନାଇଁ ଏଠୁ, ଏଠୁ ବେଟର କିଛି ହେବ ନାଇଁ। ଆମର ଦିନ ଯାହା ଯେବେ ବି ଯଦି ରୋଷେଇ ହେଲା ନା, ଭାତଟା ହେବ, ଡାଲିଟେ ହେବ, ଆଳୁ, ଏତ୍କି କମ୍ପଲସରି ଏକା, ବୁଝିଲ ନା, ଆଉ କିଛି ନାହିଁ ଆମର। ଆମ ରାଷ୍ଟ୍ରୀୟ ଖାଦ୍ୟ ହଉଛି ଆଳୁ। ଆଳୁ ପୁରା ମାନେ ବସ୍ତା ଭରିକିରି ଆଣା ହେଇଥାଏ ହେଲା, ଚୁଲା ଦେଖେଇ ଦଉଛେ ହେଲା। ଏମିତି କରୁଥିବ, ପୁରା ବସ୍ତା ଭରିକିରି ଆଣା ହେଇଛି ହେଲା। ଆମର ବିଶ୍ୱ ମାଇମ ତାଙ୍କର ପିକନିକ୍ ପାଇଁ ପ୍ଲାନିଂ ଚାଲିଛି, ବୁଝିଲ ନା, ତାଙ୍କର ବୋଧେ ଗ୍ରୁପ୍ ପିକନିକ୍ କର୍ମେ କେନା, ତାଙ୍କର 10th class ବ୍ୟାଚ୍ଟା ହେଲା ସେଥିପାଇଁ। ଆଉ କିଛି ପିଲା ଅଛନ୍ତି ଯାହାକି ଆମର ଏଠି ଶୋଇଛନ୍ ହେଲା। ନା, ତାଙ୍କର ସବୁବେଳେ ଶୋଇଥାନ୍ତି ହେଲା ନା, କିଛି କହିପାରିବନି। ପ୍ରଦୀପର ରୁମ୍ ସବୁବେଳେ ଏମିତି ଲୋକ। ଇଏ ଯାଇଛି ନି ମାଇ ମୁଆଟା ପୁରା ଶୋଇଛି ହେଲା। ଆଉ ଆମର ରୋଷେଇ ଫୋଷେଇ ତ କମ୍ପ୍ଲିଟ୍ ହେଇଗଲା, 9-10 ବାଜିଗଲାନି ହେଲା ନା ବର୍ତ୍ତମାନ। ଆହୁରି କେତେ ଟାଇମ୍ ୟା କେଜାଣି, କିଛି ଗ୍ୟାରେଣ୍ଟି ନାହିଁ। ତ ଦେଖବା ଆଗକୁ କି ହଉଛି। ତ ଖାଇବା ପିଇବା ସାରିକି ବର୍ତ୍ତମାନ ଶୋଇ ପଡ଼ିଛି ହେଲା ନା, ଆଉ ପୁରା ଭୁଲି ଯାଇଥିଲି ବ୍ଲଗ୍ ଏଣ୍ଡ କରିବା ପୁରା ହେଲା। ଆଉ ମୋ ସାଙ୍ଗରେ ଆମର ହନୁମାନ ତ ଶୋଇପାରୁଥିବେ ହେଲା, ସିଏ ମୋବାଇଲ ଦେଖୁଛି ଭିତରେ, ତାକେ ଦେଖେଇବିନି ହେଲା। ଆଉ ଆମେ ଏଇଠି ଶୋଉ, ଆମେ ହନୁ ସାଙ୍ଗରେ ଏଇଠି ହେଲା ନା। ଆଉ ଆଶା କରୁଛି ଆପଣମାନଙ୍କୁ ମୋ ବ୍ଲଗ୍ଟି ଭଲ ଲାଗିଥିବ। ଭଲ ଲାଗିଥିଲା ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ଦେଖା ହେବା ନେକ୍ସଟ ବ୍ଲଗ୍ରେ। ଟାଟା।